ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍‌କେ ପାଏବେ। ଚାଲୁନ୍ ଫ୍ରେଣ୍ଡ, ଆମେ ଭିଡିଓଟା ଷ୍ଟାର୍ଟ କରୁଁ। ଟିପ୍ସ ନମ୍ବର 1, ଫ୍ରେଣ୍ଡମାନେ, ଆମର୍ କପଡ଼ା ସଫା କରବାର୍ ସାବୁନ୍‌କେ ନେଇକରି ଅଛେ। ଆମେ କପଡ଼ା ସଫା କରସୁଁ ବେଲେ, ଫ୍ରେଣ୍ଡମାନେ, ସାବୁନ୍‌କେ ରଖସୁଁ ଏନ୍ତା ସାବୁନ୍ ଡବାରେ ବେଲେ ସେ ସାବୁନ୍‌ଟା କିନି ପାଏନ୍ ପାଏନ୍ ହେଇଯାଇଥିସି। ବେଲେ ପାଏନ୍ ହେଇଗଲେ କିନି ସାବୁନ୍‌ଟା କ୍ଷତି ହେଇଯାଏସି ଆମର୍। ବେଲେ ଆମେ ଏନ୍ତା ରବଡ଼ ଦୁଇଟା ନେଇଯିମା, ଆଉ ଇ ରବଡ଼କେ ସାବୁନ୍ ଡବାରେ ଆମେ ଲଗେଇଦେମା। ଆଉ ଏନ୍ତା ସାବୁନ୍ ଡବାରେ ଲଗେଇ ଦେଲା ପରେ ଆମେ ସାବୁନ୍‌କେ ତାର୍ ଉପରେ ଏକା ରଖିଦେମା। ଇତାର୍ ଦ୍ୱାରା କାଣା ହେବା କି ଫ୍ରେଣ୍ଡମାନେ, ଆମର୍ ସାବୁନ୍ କପଡ଼ା ସଫା କଲା ପରେ ଯେନ୍ ପାଏନ୍ ପାଏନ୍ ହେଇଥିସି ଫ୍ରେଣ୍ଡମାନେ, ସେଟା ଆମର୍ ଇ ସାବୁନ୍‌ଟା କିନି ପାଏନ୍ ପାଏନ୍ ନି ହଏ, ସୁଖା ସୁଖା ରହେବା ଆଉ ଆମର୍ ସାବୁନ୍‌ଟା କ୍ଷତି ନି ହଏ। ଏନ୍ତା ରଖବେ ହେଲେ କିନି ଆମର୍ ସାବୁନ୍‌ଟା ବଚତ୍ ହେବା ଫ୍ରେଣ୍ଡମାନେ, ଆଉ ପାଏନ୍ ପାଏନ୍ ହେଇଗଲେ କିନି ଆମର୍ ସାବୁନ୍‌ଟା କ୍ଷତି ହେଇଯାଏସି। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କରି ରଖବେ। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଫ୍ରେଣ୍ଡମାନେ, ଇଟା ଆମର୍ ସୂତାକେ ନେଇକରି ଅଛେ। ଆମେ ଯେତେବେଲେ କପଡ଼ା ସିଲେଇ କର୍ମା କହିକରି ସୂତା ବାହାର୍ କରସୁଁ ଫ୍ରେଣ୍ଡମାନେ, ଆମର୍ ସୂତାଟା କିନି ମୂଲ୍‌ଟା କିନି ମିଲେନି। ଆମେ ସେ ମୂଲ୍‌ଟା କେନ୍ତା ଆମେ ଇଜିରେ ପାଇପାର୍ମା ଫ୍ରେଣ୍ଡମାନେ, ଦେଖୁନ୍। ଇଟା ମୁଇଁ ଚାକୁରେ ସୂତା ରୋଲ୍‌କେ କଟ୍ କରି ଦଉଛେଁ ମଝାରେ। ଆଉ ଇଟା କଟ୍ କରି ସାରଲା ପରେ ଫ୍ରେଣ୍ଡମାନେ, ଆମେ ସୂତାକେ ସେ କଟ୍ କରିଥିବାର୍ ମଝାରେ କିନି ଆମେ ଲଗେଇଦେମା। ଆଉ ଏନ୍ତା କରବାର୍ ଦ୍ୱାରା ଫ୍ରେଣ୍ଡମାନେ, ଆମେ ଇଜିରେ ସୂତାର ମୂଲ୍‌ଟା ପାଇପାର୍ମା। ଦେଖୁନ୍ ଫ୍ରେଣ୍ଡମାନେ, ସୂତାଟା କେତେ ଇଜିରେ ବାହାରି ଯାଉଛେ। ଆଉ ଏନ୍ତା କରି ଆମେ ରଖମା ହେଲେ ଆମକୁ କିନି କାମ୍ କରବାର୍ ଲାଗି କିନି ବହୁତ ଇଜି ହେବା ସିଲେଇ କରବାର୍ ଲାଗି। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡମାନେ, ଇଟା ଆମର୍ ଚୁଡ଼ିମାନକୁ ନେଇକରି ଅଛେ। ଆମେ ଚୁଡ଼ିମାନକିନି ରଖିଥିସୁଁ ଫ୍ରେଣ୍ଡମାନେ, ଏନ୍ତା ଡଷ୍ଟ ଲାଗିକରି ମଏଲା ହେଇଯାଏସି। ବେଲେ ଆମେ ଇ ଚୁଡ଼ିକେ କେନ୍ତା ରଖମା ଫ୍ରେଣ୍ଡମାନେ, ଦେଖୁନ୍। ଇଟା ଗୁଟେ ମୁଇଁ ପ୍ୟାଣ୍ଟ ସାର୍ଟର ବକ୍ସ ଗୁଟେ ନେଇଯାଇଛେଁ। ଆଉ ଏନ୍ତା ପ୍ୟାଣ୍ଟ ସାର୍ଟର ବକ୍ସ ତ ଆମର୍ ଘର୍ ମାନକେ ବହୁତ ସାରା ଥିସି, ଆମେ ସପିଂ କରି ଆନିଥିସୁଁ ବେଲେ ସେଟା ଆମେ ଫିକି ଦେସୁଁ ଫ୍ରେଣ୍ଡମାନେ। ନି ଫିକି କରି ଏନ୍ତା ବକ୍ସ ମାନକୁ କିନି ଘରେ ଏକା ବ୍ୟବହାର କରବେ। ଦେଖୁନ୍, ଇଟା କେନ୍ତା କର୍ମା ଫ୍ରେଣ୍ଡମାନେ। ମୁଇଁ ବକ୍ସଟା ନେଇଯାଇଛେଁ ଆଉ ଇଟା ପେପର ନେଇଯାଇଛେଁ। ପେପରକେ କିନି ଫ୍ରେଣ୍ଡମାନେ, ଏନ୍ତା ଫୋଲ୍ଡ କରିଦେବେ ଆଉ ସେ ବକ୍ସ ହିସାବେ କିନି ନାପିଦେବେ। ଆଉ ଏଛେନ୍କା ପେପରକେ ଆମେ ରୋଲ୍ ବନାମା। ଦେଖୁନ୍, ମୁଇଁ କେନ୍ତା ରୋଲ୍ ବନଉଛେଁ। ଏନ୍ତା ମୁଡ଼ି ଦେଇକରି ଏଟାକେ କିନି ଏନ୍ତା ରୋଲ୍ କରିଦେମା। ଏନ୍ତା ରୋଲ୍ କରି ସାରଲା ପରେ ଆମେ ଇ ରୋଲ୍‌କେ ଟେପରେ ଷ୍ଟିକ୍ କରିଦେମା। ଦେଖୁନ୍, ଏନ୍ତା ରୋଲ୍‌କେ ଷ୍ଟିକ୍ କରିଦେମା। ଆଉ ଏଟା ଷ୍ଟିକ୍ କରି ସାରଲା ପରେ କିନି ଆମର୍ ପେପର ରୋଲ୍ ରେଡି ହେଇଗଲା। ତାର୍ ପରେ ଆମେ କାଣା କର୍ମା, ସବୁ ରୋଲ୍ ମାନକୁ ବନେଇ ନେମା। ଦେଖୁନ୍, ସବୁ ରୋଲ୍ ମାନକୁ ବନେଇ ନେଲି। ଆଉ ଇଟା ଇ ରୋଲ୍‌ରେ ଆମେ ଚୁଡ଼ି ମାନକୁ ରଖିଦେମା। ଚୁଡ଼ି ମାନ ଦେଖୁନ୍, କେତେ ବଢ଼ିଆ ମାନେ ରଖି ହେଇଯାଇଛେ ରୋଲ୍‌ରେ। ଆମେ ପେପର ବି ଫ୍ରେଣ୍ଡମାନେ ପକେଇ ଦେସୁଁ, ପେପର ବି କେତେ କାମ୍ ଦଉଛେ ଦେଖୁନ୍ ଫ୍ରେଣ୍ଡ ମାନେ। ଆଉ ଚୁଡ଼ିଟା କିନି ଦୁହି ସାଇଡ୍ ଆଡ଼ର୍ ନି ବାଜବା କହିକରି ଫ୍ରେଣ୍ଡ ମାନେ ଏନ୍ତା ମଝି ମଝିରେ ପେପର୍ ମାନଙ୍କୁ ଦେଇଦେମା। ଏନ୍ତା ଦେବାର୍ ଦ୍ୱାରା ଚୁଡ଼ିଟା ଭାଙ୍ଗେନି, ଟଚ୍ ନି ହଏ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ସେଫ୍ଟିରେ ରହିଗଲା। ଆଉ ଇ ବକ୍ସଟା ଫ୍ରେଣ୍ଡ ମାନେ ଟିକେ ଡେକୋରେଟ୍ କରିଦେମା ସୁନ୍ଦର ଦିଶବାର୍ ଲାଗି। ଆମେ ଚୁଡ଼ି ରଖିଥିମା ହେଲେ ଚୁଡ଼ି କଭର୍ ଭଲିଆ ଦିଶୁଥିବା ଯେନ୍ତା। ଦେଖୁନ୍, ଏନ୍ତା ମୁଇଁ ଗୁଟେ ପେପରଟେ ନେଇଯାଇଛେଁ, ରଙ୍ଗୀନ ପେପରଟା। ଆଉ ସେ ପେପରରେ ଅଠା ଲଗେଇ ଦଉଛେଁ, ଫେଭିକଲ୍। ତାର୍ ପରେ ଏଟା ଲଗେଇଦେମା। ଆଉ ଏଟା ଲଗେଇ ଦେଲା ପରେ ଫ୍ରେଣ୍ଡ ମାନେ, ମୁଇଁ ଆଉ ଟିକେ କିନି ସୁନ୍ଦର ଦିଶବା କହିକରି ଏଟା କଲର୍ ଟେପ୍ ନେଇଯାଇଛେଁ, ଆଉ କଲର୍ ଟେପ୍‌କେ ଏନ୍ତା ଲଗେଇଦେମି। ଆମେ ଘରେ ଯେନ୍ ବେକାର ହେଇଯିବା କହେସୁଁ ଫ୍ରେଣ୍ଡ ମାନେ, ଆଉ ଯେନ୍ଟା କି ଆମେ ଫିକି ଦେସୁଁ, ଦେଖୁନ୍ କେତେ ମାନେ ବଢ଼ିଆ ମାନେ ଆମର୍ ଚୁଡ଼ି ରଖବାର୍ ବକ୍ସଟେ ବନିଗଲା। ଆମେ ଏନ୍ତା ଟିକେ ଟିକେ ମେହନତ୍ କର୍ମା, ଆଉ ଯେନ୍ଟା ବେକାର ହେଇଯିବାଟାକେ ଆମେ ଭଲ୍‌ସେ ମାନେ ୟୁଜ୍ କରି ଜାନ୍ମା ହେଲେ ଫ୍ରେଣ୍ଡ ମାନେ, ଆମର୍ ପଏସା ଭି ବଚତ୍ ହେଇଯିବା। ଆମେ ଚୁଡ଼ି ରଖବାର୍ ବକ୍ସ ମାନେ ଘିନ୍ସୁଁ ଯେ କିନି ଫ୍ରେଣ୍ଡ ମାନେ, କେତେ ଦାମ୍ ଦେଇକରି ଘିନ୍ସୁଁ। ଆଉ ଇଟା ଦେଖୁନ୍ କିନି, ଆମେ ଜିରୋ ବଜେଟ୍‌ରେ ଆମର୍ ହେଇଯାଉଛେ, ମାନେ ଟଙ୍କାଟେ କି 2 ଟଙ୍କା ଖର୍ଚ୍ଚା ହଉଛେ, ଟେପ୍ ଟିକେ ଲାଗ୍‌ଲା ଆଉ କଲର୍ ପେପର୍ ଟିକେ ଲାଗ୍‌ଲା। ଆଉ ଇଟା ତ ଆମର୍ ଘରେ ଥିସି ଯେତ୍‌କି ସାମାନ୍, ପେପର୍ ହେଲା, ଆମର୍ ଇ ବକ୍ସ ମାନ ହେଲା, ବେଲେ କେତେ ବଢ଼ିଆ ଆମେ ଫ୍ରିରେ ବନେଇ ପାରଲା। ଇଟା ଫ୍ରେଣ୍ଡ ମାନେ ଆମର୍ କିଣଲା ଚୁଡ଼ି ବକ୍ସ ଏ। ବେଲେ ଫ୍ରେଣ୍ଡ ମାନେ, କେନ୍ ବକ୍ସଟା ଭଲ୍ ଲାଗଲା, କିଣଲାଟା କି ନିଜର୍ ମେହନତ୍ ଥି ବନାଲାଟା, ଆପଣ ମାନେ କିନି କମେଣ୍ଟ ସେକ୍ସନରେ ବତାବେ। ଆଉ ମୋର୍ ଭିଡିଓଟା ଭଲ୍ ଲାଗୁଥିବା ହେଲେ ଫ୍ରେଣ୍ଡ ମାନେ ସବସ୍କ୍ରାଇବଟେ କରିଦେବେ ଆଉ ଲାଇକ୍‌ଟେ କରିଦେବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ ଆପଣମାନଙ୍କର୍ କାମ୍ ଦେଇଥିବା।